ଆସିକରି ଆମେ ପହଞ୍ଚି ଗଲୁ ନା ଭତ୍ରା ଡ୍ୟାମ୍ ନେ। ଆରୁ ଇଟା ଡ୍ୟାମ୍ ଅଛେ, ଆରୁ ମୟଙ୍କ ମିଲନ ଦେଖି ଯାଉଛନ୍ ପୁରା, କେତେ ସୁନ୍ଦର ପାଏନ୍ ଅଛେ। ଇଟା କି ଡ୍ୟାମ୍? ସେ ଗେଟ୍ ନୁ ଯାଏସନ୍, ସେ ଗେଟ୍ ନୁ ଯାଏସନ୍ ସିଆଡ଼େ, ଯଦି ଇଟା ବୋଟିଂ କରବ ବେଲେ। ବୋଟିଂ ଲାଗି ସିଆଡ଼େ ଥିବା। ହଏ, ବୋଟିଂ ଲାଗି ସିଆଡ଼େ ଅଛେ ନା। କେତେ ପରେ ଯିମା? ହେ ଗଲେ ହେ ଡିଗରା ଖାଲି ଅଛେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ମୁଇଁ ବି ଭଲରେ ଅଛେଁ। ତ ଆଜି ଆମେ ଆସିଛୁଁ ଭତ୍ରା ଡ୍ୟାମ୍, ଇଟା ସମସ୍ତେ ଭୁଜି କରି ଫ୍ୟାମିଲି ପିକନିକ୍। ଆଉ ପହଞ୍ଚି ସାରଲୁ ନା, ଏବେ ଟାଇମ୍ ହେଇଛେ 11ଟା। ଆଉ ଏବେ ସବୁ ବୋଟିଂ ଲାଗି ନିକେ ଟିକେଟ୍ କରା ହଉଛେ। ଆଉ ଏବେ ଯିମୁ ଫାଷ୍ଟ ବୋଟିଂ କରି, କାଏଁଯେ ରାସ୍ତା ଖାଲି ଅଛେ, ଆଗ ବୋଟିଂ କରିଦେମୁ, ଆଉ ତାପରେ ରୋଷେଇ ଷ୍ଟାର୍ଟ କରମୁ। ତ ସମସ୍ତେ ପହଞ୍ଚି ଗଲେ ନା, ଆଉ ଏବେ ବୋଟିଂ ଷ୍ଟାର୍ଟ ହେଇଯିବା। ଯାଉଛୁ, ଯାଉଛୁ, ଯାଉଛୁ। ଜଲ୍ଦି ଜଲ୍ଦି, ହରବର, ବୋଟିଂ, ବୋଟିଂ। ଚାଲ, ଚାଲ, କିଏ କିଏ ବୋଟିଂ କରବ ଆସ। ଆଗ ଫାଷ୍ଟ ବୋଟିଂ କରମୁ, ତାପରେ ରନ୍ଧା ବଢ଼ା। ନହେଲେ ବେଶୀ ଭିଡ଼, ଯେତ୍କି ଲୋକ୍ ଆସୁଛନ୍ ନିକେ, ବେଶୀ ଭିଡ଼ ଲାଗି ବୋଟିଂ ବି ନାଇଁ କରି ପାରବାର୍। ଏବେ ଦୁଇ ବୋଟ୍ ହେଇଛେ କି, ଏଟା ଷ୍ଟାର୍ଟ ହେଇଛେ। ଗୁଟେ ବୋଟ୍ ନାଇଁ, ଦୁଇଟା। ଦୁଇଟା ବୋଟ୍ ଅଛି ଯେ। ଏଇ ଚାଲ, ଜଲ୍ଦି ଆସ। ବୁଲି ଆସୁଛନ୍, ଫେସବୁକ୍, ହ୍ୱାଟ୍ସଆପ୍ ଛାଡ଼ିଦେଲେ ଆମେ ବି ଯିମୁ। ସବୁ ତ ସେଟା ଏକା ଦେଖି ଗୋଟେ ଦେଖୁଛନ୍ ନା। ଇନା ଜ୍ୟାକେଟ୍ ଦେବେ ବୋଲୁଥିଲେ ଯେ। ଦେବେ, ଦେବେ। ତୋରଟା ପିନ୍ଧଲୁ ଜ୍ୟାକେଟ୍। ଇ ଚେନ୍ ଲଗା। ଏଇଟା କାର କାର କୁରକୁରେ? ଧର, ଓ ଧରିଛ ନା କି? ମୟଙ୍କ, ତୋର କୁରକୁରେ। ତମେ ବସେଇବା କି ନହେଲେ ସେକେଣ୍ଡ ଟ୍ରିପ୍ ମାରବ ନହେଲେ। ଆସ, ଦୁଇ ଜଣ ବସିଛନ୍। ବସ, ବସ। ଫୋନ୍ କରିଥିଲେ, ସେମାନେ କେନ୍ତା କରବ ବୋଲୁଛନ୍ ହେଲା। କନଫର୍ମ କହ ବୋଲୁଛନ୍। ହଏ। ମିଲନରଟା ଫ୍ରି ଅଛି କି ନି? ସେୟାର ସରି ଯାଉଛି। ଏ ରେ, ଏ ଭାଇନା, ତମେ ସିଟ୍‌ରେ ଗଲେ ନି ହୁଏ। ଠିଆ ଉଠ, ଠିଆ ଉଠ ନା। ଠିଆ ଉଠବା ପଡବା। ଠିଆ, ଠିଆ ଉଠ। ଏବେ ଆମେ ବୋଟ୍ ବସିନା ଫିରଲୁ ନା, ଆରୁ ବହୁତ ମଜା ଲାଗଲା ବୋଟ୍ ବସବାଟା। ଆଉ ମିଲନ ତ ଆର୍ ଥରେ ଯାଇଛେ, କାଏଁ କି ତାରଟା ଫ୍ରି, ହେଥିଲାଗି ସେ ଆର୍ ଥରେ ଯାଇଛେ। ଆଉ ଚାଲି ଚାଲି ମୁଇଁ ପତେ ଆସଲି ନା, ବାକି ସମସ୍ତେ ପଛଆଡ଼େ ଆସୁଛନ୍। ଫାଷ୍ଟ ଆମେ ଆସଲୁ, ହେଥିଲାଗି ନିକେ ଜଲ୍ଦି ବୋଟିଂ କରି ପାରଲୁ, ନହେଲେ ପ୍ରାୟ ଲୋକ୍ ନାଇଁ କରି ପାରବା। ଯେନ୍ମାନେ ରାନ୍ଧି ରୁନ୍ଧା କିନା ଖାଇକିନା ଆସୁଛନ୍, ସେମାନେ ନାଇଁ ପାରବାର୍। ତ ସାଁସ ଫୁଲି ଯାଉଛି ପୁରା ଚାଲିଥିଲେ। ଗେଟ୍‌ରୁ ଭିତରକେ 1 କିଲୋମିଟର ଚାଲବାକେ ପଡୁଛେ। ଏବେ ଯିମା ଟିକେ ରନ୍ଧାବଢ଼ା ଲାଗି ଜାଗା ଖୋଜବା ଲାଗି। ଆଉ ସବୁ ଆସୁଛନ୍ ପଛାଡ଼େ। ଆଉ ବୋଟିଂ କରିକିନା ସମସ୍ତେ ଆସିଲେ ନା, କେନ୍ତା ଲାଗଲା ବୋଟିଂ କଲାଟା ଚୁନି? ଭଲ୍ ଲାଗଲା। ଭଲ୍ ଲାଗଲା, ଖାଲି ଭଲ୍ କା? ମଜା ଲାଗଲା? ଖୁବ୍ ମଜା ଲାଗଲା। ସିଆ, ପିୟୁଷ, କେନ୍ତା ଲାଗଲା? ବଢ଼ିଆ ଲାଗଲା। ଡକ୍ଟର କେ ପଚରୁ କେନ୍ତା ଲାଗଲା ଯେ? ଭଲ୍ ଲାଗଲା। ଭଲ୍ ଲାଗଲା। କ୍ୟାମେରା ଦେଖିନା କଲେ ସିନା। ଆଉ ଟିକେ ଯଦି କଥା ହେବାଟା ଯଦି ଆସ୍ଲା ବେଲେ ନିକେ କପିରାଇଟ୍ ଦେଇଦେସି, ମାନେ ମ୍ୟୁଜିକ୍ ବି ଚାଲୁଛେ ସାଇଡ଼୍ରେ, ଡିଜେ ମାନେ ବାଜୁଛେ, ତ ହେଥିର୍ଲାଗି କପିରାଇଟ୍ ଦେଇଦେସି, ତ କଥାବାର୍ତ୍ତା ହେବାଟା ମୁଇଁ ଷ୍ଟପ୍ କରିଦେଲି ସବୁ। ଆଉ ସମସ୍ତେ ବୋଲୁଛନ୍ ହେଟା, ବୋଟ୍ ବସିକିନା ବହୁତ ମଜା ଲାଗଲା। ଆଉ ଆମେ ଫାର୍ଷ୍ଟ ଟାଇମ୍ ବସ୍ଲୁ, ଆଉ ହୀରାକୁଦ ଡ୍ୟାମ୍ରେ ଯେନ୍ତା ବସ୍ଲେ ଯେନ୍ତା ଲାଗୁଥିବା ନିକେ, ସେ ଟାଇପ୍ର ଲାଗଲା ବୋଲୁଛନ୍। ଆଉ ଆମେ ବୋଟିଂ କରବାର୍ ଲାଗି ହିଁ ଆଜି ଭତ୍ରା ଡ୍ୟାମ୍କେ ଆସିଥିଲୁ। ଫାର୍ଷ୍ଟ ଟାଇମ୍ ବୋଟିଂ କଲୁ, ବହୁତ ମଜା ଲାଗଲା। ଆଗରୁ କେବେ ବୋଟିଂ ନାଇଁ କରିଥାଇ। ତ ଏଇଟା ଦେଖନ୍, ବୋଟିଂ କରି କରି ଆସ୍ଲା ପରେ ସମସ୍ତେ ଏଇଟା ଟିଫିନ୍ ଖାଉଛୁ। ବରା ସିଙ୍ଗଡ଼ା ନେଇଥିଲୁ ହୋଟେଲରୁ। ତ ସମସ୍ତେ ଫାର୍ଷ୍ଟ ଏଇଟା ଟିଫିନ୍ କର୍ମୁ ଆଉ ତାପରେ ରୋଷେଇ ଷ୍ଟାର୍ଟ ହେବା। ଏଇଟା ସମସ୍ତେ ଖାଇବାରେ ଲାଗି ପଡ଼ିଛନ୍। ଆଉ ମୁଇଁ ନିକେ ରୋଡ଼ର ଟିକେ, ଦୁଇଟା ଡୁଲି ପାର୍ ହେଇକିନା ଆର୍ ଗୁଟେ ଡୁଲି ଅଛେ, ତ ସେନେ ଆମେ ଭୋଜି କଲୁ। କାଏଁଯେ କି ରୋଡ଼ ପାଖେ ଜାଗା ନାଇଁ ଥାଇ ନା ଭୋଜି କରବାର୍ ଲାଗି, ବେଶୀ ପାର୍କିଂ ମାନେ ଗାଡ଼ି ମାନେ ବେଶୀ ଥିଲା। ଆଉ ଜାଗା ଆଗରୁ ଯେନ୍ ମାନେ ସକାଲୁ ଆସିଥିଲେ, ସେମାନେ ନେଇ ଯାଇଥିଲେ ନା, ସେ ଜାଗା କଭର୍ କରିଦେଇଥିଲେ ନା, ରୋଷେଇ ବି ଷ୍ଟାର୍ଟ କରିଦେଇଥିଲେ ନା। କାଏଁଯେ ଆମେ ତିନିଟା ପରିବାର ଯାଇଥିଲୁ, ତ ଜାଗା ନି ହୁଏ, ହେଥିଲାଗି ଆମକେ ବଡ଼ ଏରିଆ ଦରକାର। ତ ହେଥିଲାଗି ବଡ଼ ଏରିଆ ଖୋଜ୍ଲା ମାନେ ଡୁଲି ହିଁ ମିଲଲା ଆମକେ, ଖେତ୍ ଗୁଟେ ମିଲଲା, ଯେନେ କି ଆଗରୁ ବି ଲୋକମାନେ ଭୋଜି କରି ସାରିଥିଲେ ଆଉ ସେନେ ତାଙ୍କର୍ ଚୁଲି ବି ରେଡ଼ି ହେଇଥିଲା ନା ଦୁଇଟା। ତ ଆମେ ଘରୁ ବି ଚୁଲି ନେଇଥିଲୁ, ହେଲେ ଆମର୍ ଚୁଲି ନାଇଁ କାଢ଼ିନା, ଆଉ ସେନେ ଯେନ୍ ଚୁଲି ଥିଲା, ସେନେ ହିଁ ଆମେ ରୋଷେଇ କଲୁ। ତ ଏଇଟା ସମସ୍ତେ ଟିଫିନ୍ ଖାଉଛନ୍ ଅଧା, ମୁଇଁ ବି ଖାଉଛେଁ। ଆଉ ଚୁନି ଏଇଟା ପିଆଜ୍ କାଟୁଛନ୍, ମାନେ ସବୁ ଆଇଟମ୍ ଲାଗି ତ ଫାର୍ଷ୍ଟ ପିଆଜ୍ ଦରକାର। ଷ୍ଟାର୍ଟିଂ ଆମେ ମଟନ୍ ଲାଗି ପ୍ରିପେୟାର କଲୁ, ପିଆଜ୍ କଟାକୁଟି ସବୁ ରେଡ଼ି କଲୁ। ଫାର୍ଷ୍ଟ ମଟନ୍ ବସେଇଦେବେ ଆଉ ତାପରେ ବାକି ଜିନିଷ, କାହିଁକି ମଟନ୍ଟା ହିଁ ଟାଇମ୍ ଲାଗ୍ବା ଗଞ୍ଜରେ ସିଝବା ଲାଗି ଡେକ୍ଚିରେ। ତ ହେଥିଲାଗି ଆଗ ମଟନ୍ ଆଉ ତାପରେ ଭାତ୍ ପାଣି ବସା ହେବା। ତ ଏନ୍ତା କିନା ସମସ୍ତେ ଚାଲିଛନ୍ ନିଜ ନିଜ କାମରେ। ଆଉ ରିଚା ଏଇଟା ଖରା ତାପୁଛନ୍ ଆଉ ମୁଇଁ ଖାଉଛେଁ ଟିଫିନ୍। ମୁଇଁ ସମସ୍ତଙ୍କର ଲାଷ୍ଟରେ ଖାଉଛେଁ ଏଇଟା। ଆଉ ବାକି ଆଗରୁ ଟିକେ ବି ଲୋକମାନେ ବହୁତ ଭୋଜି କରିଛନ୍, ହେଥିଲାଗି ଖଲିଦନା ମାନେ ବି ସାଇଡ଼୍ରେ ପଡ଼ିଛେ। ଟିକେ ଅସ୍କଟିଆ ଲାଗୁଛେ, ହେଲେ ବି ଆଉ ତ ଜାଗା ନାଇଁ ଥାଇ ଭଲ୍ ଜାଗା, ତ ହେଥିଲାଗି ଆମେ ଇନେ ହିଁ କରିଦେଲୁ ଭୋଜି। ଆଉ ଦେଖନ୍, କଲା କଲା ସିଲ୍ ମାନେ ପୁରା କେନ୍ତା ଏନା ଆଗରୁ ରେଡ଼ି କରାହେଇଛେ ନା, ରାନ୍ଧିଥିବେ ହେଥିଲାଗି। ଆଉ ଏଇଟା ମୋର୍ ହଜବେଣ୍ଡ ମାଂସ କାଟୁଛନ୍। ଆମେ ନେଇଥିନୁ 3 କିଲୋ ମଟନ୍, 3 କିଲୋ ମଟନ୍ ନିଆ ହେଇଥିଲା ତିନିଟା ପରିବାର ଲାଗି, ଆଉ ଚିକେନ୍ ଅଧା କିଲୋ, ଯେନ୍ ମାନେ ଚିକେନ୍, ସରି, ଯେନ୍ ମାନେ ମଟନ୍ ନି ଖାଇବେ ସେମାନେ। ତ ପିୟୁଷ ମଟନ୍ ନି ଖାନ୍, ଚିକେନ୍ ଖାଏସନ୍, ତ ତାଙ୍କର୍ ଲାଗି ସ୍ପେଶାଲି ଚିକେନ୍ ନିଆ ହେଇଥିଲା। ଆଉ ରନ୍ଧାବଢ଼ା କରିକିନା ସମସ୍ତେ ଏଇଟା ଗୋଟେ ପାଖେ ରହେଲେ ହିଁ ବହୁତ ମଜା ଲାଗ୍ସି, ଏନ୍ଜୟ କଲେ ଆଉ ଭୋଜିର ମଜା ହିଁ ଜଣା ପଡ଼୍ସି। ଆଉ ରନ୍ଧାବଢ଼ା ନାଇଁ କଲେ ନିକେ କିଛି ଜଣା ନାଇଁ ପଡ଼େ। ଘରୁ ରାନ୍ଧିକିନା ନେଇଥିବ ଆର୍ ଖାଇଦେଲେ ହେନ୍ତା କିଛି ମଜା ନାଇଁ ଲାଗେ। ନେଇକିନା ସେ ଜାଗାରେ ରନ୍ଧାବଢ଼ା କଲେ ଆଉ ସମସ୍ତେ ମିଶିକିନା ସବୁ କାମ୍ କଲେ ହିଁ ଭଲ୍ ଲାଗ୍ସି, ମାନେ ଭୋଜି କଲା ଭଲିଆ ଲାଗ୍ସି। ଆଉ ନହେଲେ କିଛି ବି ହେତ୍କି ମଜା ନାଇଁ ଲାଗେ। ନହେଲେ ତ ହୋଟେଲରୁ ପାର୍ସଲ୍ ନେଇକିନା ବି ଖାଇକିନା ବୋଟିଂ କରିକିନା ଆସିଥିଲେ ହେଇଥିତା, ହେଲେ ବି ମଜା ନାଇଁ ଲାଗେ ହେତ୍କି। ଆଉ ମିଲନ ଦେଖନ୍, ଢାକ୍ନି ଗୁଟକେ ଏଇଟା ଗିନି ବଜଉଛେ, ସେ ଯେନେ ଯାହା ପ୍ଲେଟ୍ ପାଇଲା ବେଲେ ସେ ଗାଡ଼ି ଚଲାବା। ତ ଏଇଟା ସମସ୍ତେ ବସିଛନ୍। ଆମେ ତିନିଟା ପଟି ବି ନେଇଥିଲୁ, ଆଉ ଘରୁ ପିଇବା ପାଣି ବି ନେଇଥିଲୁ, ଆଉ ସେନେ ବାଲ୍ଟି ମାନକେ ବି ପାଣି ଧୁରା ହଉଥିଲା, ନଲକୁଆଁ ବି ଥିଲା, ସବୁ ସୁବିଧା ଅଛେ। ଆଉ ଡ୍ୟାମ୍ ଭିତରକେ ତ ପଶି ନାଇଁ ହୁଏ, ହେତେ ସୁବିଧା ନାଇଁ ନା, ସେଥିଲାଗି ଡ୍ୟାମ୍ ଭିତରକେ ପଶି ନାଇଁ ନା ଆମେ। ଆଉ ଯାହା ବୋଟିଂ କଲୁ ଆର୍ ପଲେଇ ଆସ୍ନୁ, ଆଉ ଯାହା ଉପରେ ଉପରେ ଦେଖି ପାରବେ। ଆଉ ଏଇଟା ମଟନ୍ ଲାଗି ମସଲା ଏବେ କଷା ଚାଲିଛେ। କେତେ ଲାଲ୍ ଦିଶୁଛେ ପୁରା ମଟନ୍ ମସଲା। ଆଉ 3 କିଲୋ ମଟନ୍ର ମସଲା ଏଇଟା କରାହଉଛି। ତ ଖରା ବି ଟିକେ ଟିକେ ସାଇଡ଼୍ରେ ପଡୁଥିଲା। ଆଉ ଏଇଟା ମିଲନ ପନିର କାଟୁଛେ ସିଆ ସାଙ୍ଗେ। ପନିର ପାଏ ନେଇଥିଲୁ, ସ୍ପେଶାଲି ଚୁନି ଆର୍ ମୋର୍ ଲାଗି। ଆଉ ଯେନ୍ମାନେ ଆଉ ଖାଇବେନି, ସେମାନେ ଖାଇପାରବେ ପନିର। ସିଆ ଟିକେ ଖାଇଲେ ପନିର, ସେମାନେ ଆଇଁଷ୍ ନାଇଁ ଖାଇ ବୋଲିକରି। ଆଉ ବାକି ଏଇଟା ଦେଖନ୍ କଣ୍ଟି କୋଏଲ୍, ସେନେ କଣ୍ଟି କୋଏଲ୍ ଗଛ୍ ମାନେ ବି ଅଛେ। କଣ୍ଟି କୋଏଲ୍ ବହୁତ ମାତ୍ରାରେ ଫଲିଥିଲା, ତ ଆମେ ସମସ୍ତେ ଟିକେ ଟିକେ ଖାଇଲୁ। ଆଉ ଏଇଟା ରାନ୍ଧୁଛନ୍ ଚୁନି ପନିର। ସେମାନେ ପନିର କାର୍ଯ୍ୟକ୍ରମ କଲେ, କଟାକୁଟି କଲେ ସବୁ, ଆଉ ପନିର ରାନ୍ଧୁଛନ୍। ଏଇଟା ରାନ୍ଧି ସାରଲେ ନା। ଆଉ ଗୁଟେ ମୁଠା ଆନଲେ କଣ୍ଟି କୋଏଲ୍ ଖାଉଛନ୍। ମାନେ କଣ୍ଟି କୋଏଲ୍ ହିଁ ପାଖେ ଗଛ୍ ଥିଲା କିନି, ତ ସମସ୍ତେ ତୁଲି ତୁଲି ଆନୁଥିଲେ ନା ଦନା ଦନା କରି। ଆଉ ମୟଙ୍କ ଆର୍ ତାର୍ ବାପା ଖାଉଛନ୍ ଏଇଟା ମଟନ୍, ମଟନ୍ ଟେଷ୍ଟ କରୁଛନ୍ ସିଝଲା କି ନି ବୋଲିକିନା। ଆଉ ମୁଇଁ ଏଇଟା ସେଲଫି ନଉଥିଲି ସମସ୍ତଙ୍କର ସାଙ୍ଗରେ। କେତେ ଦେଖନ୍, ପଛଆଡ଼େ ସମସ୍ତେ ଅଛନ୍, ଆଗାଡ଼େ ମୁଇଁ ଅଛେଁ, ଆଉ ଏଇଟା ସେଲଫି ନଉଛେଁ, ସେଲଫି ଭିଡିଓ। ତ ବହୁତ ମଜା ଲାଗୁଥିଲା ସମସ୍ତଙ୍କ ସାଙ୍ଗରେ ଏନ୍ତା ମିଶିକିନା ରୋଷେଇବାସ କରିକିନା ଖାଇଲେ। ଦେଖନ୍, ସମସ୍ତେ ବସିଛନ୍, ମିଲନ ଖାଲି ଫୋନ୍ ଦେଖୁଛେ। ହେଲା, ଆଉ ସିଆ ବି ଟିକେ ଟିକେ। ଛୁଆମାନେ ବୁଝି ନାଇଁ ପାରେନ୍, ବାହାରକେ ଗଲେ ବୁଲାବୁଲି କରବା କଥା, ହେଲେ ଖାଲି ଫୋନ୍ରେ ବିଜି ନା ସେ। ବେଶୀ ନା ମିଲନ ଟିକେ ଫୋନ୍ରେ, ଖାଲି ଦେଖଲା ମାନେ ସେ ଫୋନ୍କେ ନେଇଯିବା। ଖାଲି ଫୋନ୍, ଫୋନ୍। ଏଇଟା ଦେଇଦେଲା, ଫୋନ୍ ଆସଲା କି। ତ ଏନ୍ତା କିନା ସମସ୍ତେ ଏନ୍ଜୟ କରୁଛନ୍ ନ୍ୟୁ ଇୟର୍ ପାର୍ଟି। ଚିକେନ୍। ହଏ, ବସା ହେଇଛେ। ସରଲା ନା, ରେଡି ହେଲା? ରନ୍ଧା ବଢ଼ା ସବୁ ସରଲା ନା, ଖାଲି ଖାଇବାର ବାକି ଅଛେ। ସେମାନେ ଖାଇଦେଲେ ନା, ବେଲେ ରାନ୍ଧିଥିବେ ମାନେ, ବେଲେ ରାନ୍ଧିଥିବେ। ଏମାନେ ରାନ୍ଧି କରାଇଥିଲେ କେନ୍ତା? ଖାଲି ନା, ରାନ୍ଧିଲେ। ବଏଲର କେତେ ଲାଗବା? ହଏ। ବଏଲର ବାଲେ। ଖାଇମୁ। ଦିଅ। ନା, ନା। ପାପଡ଼ ଦେବି। ମିଲନ ତୋକେ? ଗୋଟେ ପିସ୍। ନାଇଁ। ଆଗରୁ ଯାଇଥିଲେ ଯାଇକରି। 3 ଦିନ ଲାଗବା। ଆଗର ଦିନ ଆମର ଟିକେ ପଲେଇ ଆସିଥିବ ନା। ସକାଲେ 6 ବଜାରୁ ବାହାରମୁ। ନାଇଁ, ଆଗରୁ କରିଦେମୁ। ନାଇଁ, ନାଇଁ, ଆଉ ଗୋଟେ କାମ କଲେ ବି ହବ। ତ ଖାଇଲେ ବୋଲ। କାଁ କାଁ ଆଇଟମ୍ ହେଲା? ମଟନ୍, ଚିକେନ୍ ତିନ୍ ଥର ଦିଆ ହେଇଛେ, ଦାଏଲ୍, ତାର ପଛେ ପନିର, ସାଲାଡ। ସାଲାଡ, ବାଗନ ଭର୍ତ୍ତା ନିକେ, ପାପଡ଼। ଆଗ ପ୍ଲେଟ୍ ସଜେଇ କରି ଛାଡ଼ିଥିଲେ ବଢ଼ିଆ ଥିଲା। ଛଙ୍କା ଦନାକେ ଛଡ଼ା। Happy New Year। 2 ତାରିଖ ଦିନ। 2 ତାରିଖ ପରେ ବର୍ଷ ଆରମ୍ଭ। ଇଟା କେନେ ବସିଛେ? ଏମିତି ଭାତ ଦିଅ, ହଁ। ଏଇନେ ବସୁନ୍। ତଲକେ ବସୁନ୍। ଏବେ ସମସ୍ତେ ଲେଡ଼ିଜ୍ ତଲ୍ ଖାଇ ବସିଛୁ, ଆଉ ସମସ୍ତେ ଖାଇ ସାରିଲେନ। ଆଉ ଆମେ ଯେନ୍ ସାଇଡ଼୍ ଖାଇ ବସିଥିଲୁ ନିକେ, ସେ ସାଇଡ଼୍ ଟିକେ ଖରା ପଡୁଥିଲା, ତ ଜୁନିୟର ମତେ ଫେସ୍ରେ ପୁରା ଖରା ବାଜୁଥିଲା, ହେଥିଲାଗି ଖାଇବାର୍ ଲାଗି ଭଲ୍ ନାଇଁ ଲାଗଲା। ତ ଭିଡ଼ିଓ କରି ସାରିଲା ପରେ ଆମେ ଅଲଗା ସାଇଡ଼୍ରେ ପଟି ପକାଲୁ, ଆଉ ଦି ଜଣ ତାପରେ ସେନେ ଖାଇଲୁ ଆରାମସେ। ରାନ୍ଧବ ବାଢ଼ ଗୋଟେ ଶାନ୍ତିରେ ନାଇଁ ଖାଇଲେ ଭଲ୍ ନାଇଁ ଲାଗେ। ତ ହେଥିଲାଗି ଆମେ ମାନେ ସାଇଡ଼୍ରେ ପକାଲୁ ପଟି ଆଉ ସେନେ ଖାଇ ବସଲୁ। ଆଉ ଏଇଟା ଟିକେ ସମସ୍ତେ ଦେଖନ୍ କେତେ ଗ୍ରୁପ୍ରେ ଖାଉଛନ୍, କେତେ ମଜା ଲାଗୁଛେ। ଆଉ ଆମେ ଦୁଇ ଜଣ ଏଇଟା ସେଲଫି ଉଠଉଥିଲୁ ଟିକେ। ଏବେ ପ୍ରାୟ ସମସ୍ତେ ଖାଇସାରମୁନା। ଆଉ ଆଜିର୍ ଆଇଟମ୍ ଥିଲା ଭାତ, ଡାଲି, ମାଂସ, ବାଇଗଣ ଭର୍ତ୍ତା, ପାପଡ଼, ସାଲାଡ୍ ଆଉ ପନିର। ଆଉ ନନଭେଜ୍ ଖାଇବାର୍ ଲାଗି ମଟନ୍, ଚିକେନ୍। ତ ଏତ୍କି ଆମର ଆଜି ଭୋଜିର ଥିଲା ମେନ୍ୟୁ। ତ ସମସ୍ତେ ଏବେ ଖାଇସାରଲୁନ। ଆଉ ଆମେ ଏଇଟା ନିକେ ନ୍ୟୁ ଇୟର୍ ସରଲା ପରେ ଏଇଟା ଭୋଜି କରି ଗଲୁ ଭତ୍ରା ଡ୍ୟାମ୍‌କେ। ଆଗରୁ କାଏଁ ଯେ କି ସମସ୍ତଙ୍କର ଟାଇମ୍ ନାଇଁ ହେଲା, ତ ସମସ୍ତେ ମିଶିକିନା ଯିବାରଟା ଆଉ ଗୁଟେ ଟାଇମ୍ ବାହାର କରବାକେ ପଡ଼୍ସି। ତ ହେଥିଲାଗି ଆମକେ ନ୍ୟୁ ଇୟର୍ ପରେ ହିଁ ଟାଇମ୍ ମିଲଲା ଭୋଜି କରବାର୍ ଲାଗି। ସମସ୍ତେ ଏବେ ଖାଇସାରଲୁନା, ଆଉ ବାସନ୍ ନାଇଁ ମାଜମୁ ହେଟା କେବେ ନାଇଁ ହେଇପାରେ। ତ ସମସ୍ତେ ଏଇଟା ଖାଇସାରଲା ପରେ ଭାଉଜ ଆର୍ ମୁଇଁ କିନା ଏଇଟା ସବୁ କଲା ବାସନ୍ ସବୁ ଡେକ୍ଚି ମାନେ ସବୁ ସଫା କଲୁ। କାଏଁଯେ ଗାଡ଼ିରେ ଆନଲେ ନିକେ ଶାଢ଼ୀରେ ହିଁ ଲାଗ୍ବା କଲା, ତ ହେଥିର୍ଲାଗି ଆମେ ଟିକେ ଟିକେ ସଫା କରିଦେଲୁ, ବେଶୀ ନାଇଁ ଛାଡ଼ି କଲା, ଆନିକିନା ଘରେ ଫେର୍ ଥରେ ମଜା ହେଲା। ତ ଏଇଟା ସବୁ ମାଜି ସାରଲା ପରେ ଆମେ ପଲେଇ ଆସ୍ଲୁ ନା ଏବେ ଘର୍ ଲାଗି। ଆଉ ଏଇଟା ରାସ୍ତାରେ ଦେଖୁନ୍, ସମସ୍ତେ ପୁରା ପଲେଇ ଆସୁଛନ୍ ନା ଗାଡ଼ି ମାନକେ। ତ ହାପି ନ୍ୟୁ ଇୟର୍‌ଟା ବହୁତ ମଜା ଲାଗଲା। ଆପଣମାନେ କେନି କେନିକେ ଭୁଜି କରି ଗଲେ ମତେ ନିଶ୍ଚୟ କମେଣ୍ଟରେ ଜଣାବେ, ଆଉ ଭଲ୍ ଲାଗଲେ ସବସ୍କ୍ରାଇବ୍ ଆଉ ଲାଇକ୍ ସେୟାର କରବେ। Thank you for watching. Happy New Year.